ହେଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା କଣ୍ଟେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ 5:45। ତ 4 ବଜେ ଉଠିକରି ଗଧା ପଧାଟା ସାରଲୁ ଆଉ ତୁଲସୀ ଚଉରା ଚଉରି ସବୁ ପୂଜା କରିଦେଲୁନ। ଆଉ କାର୍ତ୍ତିକ ମହାତ୍ମା ବି ଗାଇଦେଲୁନ, ଯେନ୍ଟା କି ଆର୍ ଦିନ ବେଲା ଗାଇବାକେ ବି ନି ପଡ଼େ। ଇହାଦେ ଗାଇଦେଲେ ନିକେ କାମ୍ ତାମାନେ ଟାଇମ୍ ଠିକ୍ ମିଲସି, ତାପରେ ଅଲଗା କାମ୍ କରବେ ବୋଇଲେ ବି ଠିକ୍ ମେକଅପ୍ ହେଇଯାଏସି। ଆର୍ ଯଦି ରଖିଦେବେ ବୋଇଲେ ନି, ଗୀତ୍ ଗାଇମି ବୋଇଲେ ନି ହୁଏନ। ତ ତୁଲସୀ ଚଉରା ବି ମୁର୍ଜ ମୁର୍ଜା ଦେଇକରି ପୂଜା ପୂଜି କରିଦେଲୁ, ମହାପ୍ରଭୁ ପୂଜା ବି ସରିଗଲାନ। ତ ଇଟା ଗୁଟେ ଫାଇଦା ଯେ 4 ବଜେ ଉଠବ ବୋଇଲେ ନିକେ ଜଲ୍ଦି ସବୁ କାମ୍ ସରସି। ତ ଇ ଟାଇମ୍ଟା ତାମାନେ ମଝିରେ ଶୁଇ ଦଉଥିଲୁ ଟିକେ ଟିକେ, ତାମାନେ ଆଘ ଯେନ୍ କାର୍ତ୍ତିକ ମାସ ନି ହେବାର ଆଘରୁ। ତ ଇଟା ଠିକ୍ ଟାଇମ୍ରେ ପୁରା ନିଦ୍ ଭାଙ୍ଗି ଗଲାନ ବୋଇଲେ ଇଟା ମର୍ଣ୍ଣିଂ ୱାକ୍ ବି ଯିବାର୍ ଲାଗି ବଢ଼ିଆ ହେବା। ଇ ମାସ ଯାକ ତ ଆର୍ ଯେଇ ନି ହେଲାନ ବି, ବୋଇଲେ କାର୍ତ୍ତିକ ମାସରୁ ଆର୍ ଯିମୁ। ଖାଲି ଗୁରୁବାର ଦିନ ଯେନ୍ ପଡ଼ବା, ଦିନେ ନି ଗଲେ ବି ଚଲବା। ବୋଇଲେ ଆମର୍ ଇଆଡ଼ିକେ ହାତୀ ଆଇଛେ ବୋଲଛନ୍ ଇଟା। ତ ହାତୀର୍ ଲାଗି ଇଟା ପୁରା ହୁଦବୁଦି ପଡୁଛେ। ଏଇଥର ବହୁତ ଦିନ ହେଲାନ, 4 ବରଷ ଆଡ଼େ ହେଲାନ ହାତୀ ନି ଆସୁथे, ନିହେଲେ ଆଗ ସବୁଦିନ ହାତୀ ଆସେ ବୋଲନ୍। ଆଉ ଯେ ହାତୀ ଆସୁଥିଲା ଆଗ, ତାମାନେ ସବୁ ଧାନ ଧୁନା ଖା, ଡଙ୍ଗର ତଲ୍ କିନି ପାଖଟା ବୋଇଲେ ସେଥିର ଲାଗି ହାତୀ ଆମର୍ ଇଆଡ଼କେ ବେଶୀ ଆଏସି। ବୋଇଲେ ଏଭେ ନି ଆଏବାର୍, ମୁଇଁ ନି ହେଲେ ମୋର୍ ବିହା ହେଲା ଦିନୁ ସବୁ ବର୍ଷ ହାତୀ ଆସେ। ଇଟା ଖାଲି 4-5 ବରଷ ହେଲାନ ନି ଆସିଥାଏ। ବାକି ଏଥର ହାତୀ ଉତରିଛେ, ଖେଦି ଦେଇଥିଲେ ନା, ଫେର୍ ଆସଲାନ। ତ ସେଟା ତ ଦେଖି ତ ଯେଇ ନି ହୁଏ ନି, ସମସ୍ତେ ଗଲେ ଯେ ଯେଇ ହେସି। ଆଉ ରାତିର୍ ବେଲି କେନ୍କେ ହେଲେ ଯିବେ, ବେଲେ ନି ହେଲେ ଖେଦା ଖୁଦି କରୁଛନ୍। ଆବାଜ ବି ତ ହେନ୍ତା ଶୁନୁଛେ, ତାମାନେ ରଡ଼ବାରଟା। ତ ଭିଡ଼ିଓ ଗୁଟା କରି ନି ହେବାର୍ ନ, ବୋଇଲେ ପାସରି ହେଇଯାଏସି, କାଣା କରୁଥିବେ ବୋଇଲେ ଠିକ୍ ସେ ଟାଇମ୍ରେ, ଠିକ୍ ଟାଇମ୍ରେ ଫେର୍ ଫୋନ୍ ଧରିଥିଲେ ଯେ ତାର୍ ଆବାଜଟା ଶୁନି ହେବା। ବୋଇଲେ ସେଥିର ଲାଗି ତ ହାତୀ ଆଏଲାନ ବୋଲଛନ୍। ତ ସେଥିର ଲାଗି ଚାଲି ଯିବାଟା କେନ୍ତା କରମୁ ଯେ କିଆନେ, ଯଦି ହାତୀ ଖେଦବେ, ଧାନ ଧୁନା ଆନି ସାରବେ, ତ ଯଦି ହାତୀ ପଲାବେ ବୋଇଲେ ତ ଯେଇ ହେବା, ନି ହେଲେ ଡଙ୍ଗର ଆଡ଼େ ତ ଯେଇ ଏକା ନି ହୁଏ। ବହୁତ ଡର ଲାଗ୍ସି ପୁରା। ଆରୁ ପୁରା ବାଟେ କିନ୍ଦରୁଥିସନ୍ ବି, ଆମର୍ ରୋଡ଼ ତରାରୁ ପୁରା କରି ଆଏସନ୍ ପୁରା ଆମର୍ ଗାଁ ତକ୍। ଥରେ ତ ଆଗରୁ ପରେ ନି ହେବାର ଆଗରୁ ଗାଁ ତକ୍ ପୁରା ଆସିଥିଲେ ପରେ, ଆଗ ପରେ ଗାଁ ତକ୍ ଆସନ୍। ତ ହେନ୍ତା ବୋଲସନ୍ ଆର୍ କହେସନ୍, ବାକି ମୁଇଁ ତ ଆଏଲା ଦିନୁ ନି ଦେଖବାର୍, ବାକି ଡଙ୍ଗର ନ ଆଏସି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଆଜି ମନ୍ଦିରକେ ଇହାଦେ ଯିମା, ଆଲତି ଦେଖମା। ଆଉ ଆଲତି ତ ଇଟା ଯେନ୍ ଦିନ ହେବା ଦେମି ବୋଲିକରି ଭାବିଛେଁ, ଆଉ ଆଜି ଯାଉଁ ଆଲତି ଟିକେ ଦେଖମା। ଆର୍ ତାପରେ ଆଜି ଦିନ ଯାକର କାଣା କାଣା କରୁଛେଁ ଦିନ ଯାକର ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। बोलो वृंदावन बिहारी लाल की जय। जगन्नाथ स्वामी की जय। बलदेव ठाकुर की जय। सुभद्रा मैया की जय। कृष्ण भगवान की जय। राधा रानी की जय। राम भगवान की जय। लक्ष्मण की जय। सीता महारानी की जय। ତ ମନ୍ଦିରରୁ ଆସ୍ଲୁ, ଆଉ ଇଟା ଟିଫିନ୍ କରବାର୍ ଲାଗି ବ୍ୟବସ୍ଥା କରିଥିଲି ନ, ଯେନ୍ଟା କି ଆମେ ବିରି ଚାଉଲ୍ ବୁତରେଇଥିଲୁ ଅରୁଆଟା, ଆର୍ ଆର ଦିନ ତ ସମସ୍ତେ ଖାଇପାରମୁ ବୋଲିକରି। ଆଉ ଇଟା ମୁଇଁ କରୁଛେଁ, ଆରୁ ଗୁଟେ ଆଡ଼େ ଇଟା ମୁନି ଲାଗି ପରେଟା ବନଉଛେଁ। ଦେଖୁନ୍, ସକାଲୁ ତ ଯେନ୍ତା କଲେ ବି ତାମାନେ ଟିଫିନ୍ର ହଡ଼ବଡ଼ ଥିସି, ଆର୍ ଚକେଲ୍ କଲେ ବହୁତ ଟାଇମ୍ ଲାଗ୍ସି ପୁରା, ବହୁତ ପେଜ୍ ପେଜ୍ ବି। ଜଣ୍ ଜଣ୍ କରି ଖାଉଥିବେ, କରୁଥିବେ, ଆଉ ଏନ୍ତା ଦୋସା ବାଗିନ୍ କରବେ ବୋଇଲେ ନିକେ ଟାନ୍ ହେଇଯାଏସି କି ନି ପଛେ, ବୋଇଲେ ଗରମ ଗରମ ଦେଇକରି ଖାଇବେ। ଇନ ବେଶୀ ଲମ୍ବା ଭିଡ଼ିଓ ହେଇଯିବା ବୋଲେ ମୁଇଁ ଟିକେ ସ୍ପିଡ୍ କରିଦଉଛେଁ। ଆଉ ଇଟା ଆଗ ଟିଫିନ୍ ସରଲା ପରେ ଯେ ଟିଫିନ୍ର ଲାଗି ଆଲୁ ତରକାରୀ କରିଦେଇଥିଲି, ଆଉ ସମସ୍ତେ ଖାଇଲେନ, କରି ବି ସାରିଲିନ। ଆଜି ଟିଫିନ୍ କରିଥିଲୁ ଚକେଲ ଆଉ ଆଲୁ ତରକାରୀ, ଯେନ୍ଟା କି ବିନା ଅଏଲ୍ ଲେସୁନ୍ରେ ସବୁ କରିଥିଲୁ। ଆଉ ସବୁ ବେଲେ ଆମେ ତ ହବିଷ ବେଲେ ନି ଅରୁଆ ଖାଲି ଖାଉଛୁଁ, ହେନ୍ତା କିଛି ବେଶୀ ନିୟମ ପାଳନ, ତଲେ ଶୁଇସନ୍, ଖାଲି ଗୁଟା ମୁଗ୍ ସିଝା, ହେନ୍ତା ନି କରି ସାଧା କରି 7 ଦିନ ତକ୍ ମାନମୁ ଖାଲି। ବଏଲେ ଇଟା ତରକାରୀ ଆରୁ ଇଟା କରିଦେଲିନ। ତାପରେ ଟିଫିନ୍ ପତର୍ ସରିଲାନ, ତାପରେ ରନ୍ଧାବଢ଼ା ବାହାରକେ ଟିକେ ଯିମି, ଜହ୍ନି କେତେ ଫଲିଛେ ତୁଲି ଆନ୍ମି, ତାପରେ ଫେର୍ ରନ୍ଧାବଢ଼ା କରମି। ତ ଯାଉଁ ବାହାରକେ ବି ଯିମା ଟିକେ। ବିହନ ଅଛେ ଗୋ, ରଖି। ଓ, କେତେଟେ ବିହନ ଅଛେ? ଭଲ୍ ଜିନିଷ୍ ଲାଗିଲା ଦେଲ ଏଇଟା। ହେଁ? ଯିମି ନ। 10 ଟଙ୍କା, 10 ଟଙ୍କା ନ। ମାତ୍ର 10 ଟଙ୍କାର ମଞ୍ଜିରେ ଏଇଟା ଏତେ ହେଇଛି। କିଛି ନାଇଁ। ଏଇଟା କିଛି ନାଇଁ। ଏନ୍ତା ମାଡ଼ି ଦେଲେ ଗୋର ବେକାର ହେଇଯିବା। ବେଶୀ କଷିଟା ନି ତୁଲ, ଫେର୍ 2 ଦିନ ଗଲେ ବାହାରବା। ହେଟା ତୁଲ, ହେଟା ତୁଲ, ହେଟା ତୁଲ। ହେ ଭିତରେ ଗୁଟେ ବି ଅଛି, ତଲେ ଅଛି। ଇଟା ଫେର୍ ଇଟା ବନେ ବାହାରି ଯିବା ଇଟା। ଏ ପଛେ ବୁଢ଼ା ହେଇଯାଏସି ଗୋ ଦିନେ କେ ଭେବା। ଏ ଦେ, ଏ ଦେ, ଇଟା ଗୁଟେ। ଇଟା ଗୁଟେ ତୁଲ। ହଁ, ହେଟା ତୁଲ, ହେଟା ତୁଲ। ହେ ଭିତରେ ଗୁଟେ ଅଛି। ହେଇଗଲା ଗୋ, ବେକାର, ଫୁଲ୍ ଗୋ, ବେକାର ହେଇଗଲା ବୋଲଛି। ଇଟା କେତେଟା ଫୁଲ୍ ଅଛି ଯେଟା ମଞ୍ଜି ହେଇଯିବା ଭେବା। ଏ ଇ ଫୁଲ୍ ମାନେ ଇଟା କେତେଟା ଯେନ୍ ନି ଅଛି କେଁ? ଇଟା ମଞ୍ଜି ହେଇଯିବା, ହେ ଭିତରଟା, ହେଟା ଦୁରାକେ ମାଲ୍ କରିଦେମା। ହଁ। 2 ଦିନ ଯାଉ ଆରୁ। ଆର୍ ପାଲଙ୍ଗ ଦୁରା ଭଲ୍ ହେଇଥିଲା, ପୋକ୍ ଦେଖ ତ, କାଁ ହେଇକରି ହେ ବାଇଗନ୍ ଗଛ ଲାଗି ଲାଗିଗଲା ହେନ୍ତା କରି। ହେଁ? ବାଇଗନ୍ ଗଛ ଲାଗି। ଛି, ବେକାର ହେଇଗଲା ଗୋ, ସବୁଥି ପୋକ୍ ଲାଗିଗଲା। ଶାଗ୍ ଥି ଲାଗିଗଲେ ବାଧି ଯାଏସି। ଦେଖୁନି ହେଲେ ଆର୍ ଟିକେ ଭଲ୍ କରି ଆନମା ଆରୁ ନୂଆଟା ଦେଇଦେମା ନି ହେଲେ। ଇନିକେ ହେଲେ ମନ୍ ପୁରା ବଢ଼ିଆ ଶାନ୍ତି ଲାଗ୍ସି ଆର୍ ଭଲ୍ ଲାଗ୍ସି। ଘରର୍ ନୁ ବି ଏନ୍ତା ଜାଗାକେ ହେଲେ ବଢ଼ିଆ ଲାଗ୍ସି। ହଏ, ଆମର୍ ମାଖନ୍ ଇଟା ଧରଲା ନ କଷି, ଇଟା ଲମ୍ବା ଲମ୍ବାଟା ହେବା ପୁରା ବଢ଼ିଆଟା। ଆର୍ ଏନ୍ତା ଜିନିଷଟା ଦେବ ବୋଲେ ଫଲଲେ ଭଲ୍ ବି ଲାଗ୍ସି ଗୋ ହେବା। ମନ୍ ଶାନ୍ତି ଲାଗ୍ସି। ନାଇଁ, ନାଇଁ। ଯେ କାଁ ହେବା, ଇଟା ଇଆଡ଼କେ ଯିବା। ସେ ମିର୍ଚା ହେ ମିର୍ଚା ଆଉ ଯେନ୍ ବଡ଼ଟା ରହିଯାଇଛେ, ହେଥି ବି ପୋକ୍ ଟିକେ ଲାଗିଯାଇଛେ। କେନ୍ତା ହେବା ଯେ? ଇଟା ଗୁଟେ କଷି ତ ଧରି, ଇଟା ବି ଧର୍। ଏ ଦେଖ ହେବା। ହେଲାନ, ଏ ଦେ, ଏ ଦେ, ଏ ଦେ, ଗୁଟେ। ଗୁର୍ଦୁଟେ ହେଲାନ। ହଏ। ଖାଲି ହନୁମାନ। ହଁ, ଫଲୁ ତ ହନୁମାନ ନି ହୁଇନ, କାଣା ଦେଇଦେମା। ପୁତଲି ପୁତଲା କାଣା ଗୁଟେ ଗାଡ଼ି ଦେମା ନି ହେଲେ। ଇଟା ଫଲବା ଗୋ ହେବା, ଇଥି ଦେଖବ। ପରିଶ୍ରମର ଭୂତି ମିଲଲା ବଲ। ଗୁଟେ ଠରିଲେ ବି ବଢ଼ିଆଟେ। ବିନ୍ସ ଦୁରା ବାହାରବା। ତୁଲମା। ହେଟା। ଏଇ ତଲକେ ଦେମା ଯେ କୁଡ଼େ କରାମା ଯେ ନିକେ। କୁଡ଼ି ଟିକେ ଟିକେ କରି ଇଚରେ ଇଚରେ ଦେବ ନ। ଶାଗ୍ ସୁଗା ମାନେ ଦେଇଦେମା। ପାତଲଘଣ୍ଟା ଦେମା, ମିର୍ଚା ଦେମା। ପାତଲଘଣ୍ଟା ଗଛ ହେଇ ଆଏଲା ନ, ହେଟା ପହ୍ଲା ଯେ। ତ ଏତେ ଜହ୍ନି ବାହାରଲା, ବିନ୍ସ ଦୁରା ବାହାରଲା, କାକେର୍ ଗୁଟେ ନ, ଯେହେତୁ ଡିର୍ ଦୁରା କଟା ହେଇଥିଲା, ଏଟା ଗୁଟେ ନ ଡିର୍ ଅଛେ। ବଏଲେ ଏନ୍ତା ଇଟା ବାହାରତା, ବାଇଗନ୍ ବି ବାହାରିତା, ପୋକ୍ ଲାଗିଗଲା। ପୁରା ଜହ୍ନି ଆମେ ବହୁତଟେ ଖାଏଲୁନ ପୁରା ଏଥର। ବିନ୍ସ ବି 2 ଦିନ ବାହାରଲାନ ପୁରା ପାଏ ପାଏ ପାଖାପାଖି ପୁରା। ବାହାରରୁ ଆସ୍ଲି, ଏଟା ଟିଫିନ୍ ଖାଇକରି ଯାଇଥିଲି, ଆଉ ତୁଲି ତୁଲା କରି ଆନ୍ଲି ପନିପରିବା। ଆରୁ ଇହାଦେ ରନ୍ଧା ରୁନ୍ଧି ବି ସରିଗଲାନ, ଆସ୍ଲା ପରେ ଏଟା ରନ୍ଧା ବଢ଼ା ଆରମ୍ଭ କଲି। ତ ଆର୍ ରନ୍ଧଲାଟା କିଛି ନି ସୁଟ୍ କରିନି, ଏଟା ମୁଗ୍ ଦାଲ୍ କରିଦେଇଛେଁ, ଥରେକେ ସବୁ ଆମର୍ ଗୁଟେ ଥିରେ ରାନ୍ଧି ଦେଇଛୁଁ। ଆଉ ଏଟା ହଉଛି ଦହି ଆରୁ ପାତଲଘଣ୍ଟା ଖଟା କରିଦେଇଛେଁ, ଯେନ୍ଟାକି କିଛି ନି ଦେଇକରି ସାଧା ପୁରା। ଏନ୍ତା କରି କଲେ ନି ଅରୁଆ ଭାତରେ ଭଲ୍ ଲାଗ୍ସି। ଆଉ ଭାଜି ଶାଗ୍, ଆଉ ଇଟା ଜହ୍ନି ଯେନ୍ ଆମର୍ ବାରିରଟା ଆନିଥିଲି, କମ୍ ନ ପୁରା ଟିକେ ନ କଲି, ବେଶୀ ନି କରି। ଆଉ ଗୁଟେ ଜିନିଷ୍ ଯେନ୍ ବିନ୍ସ ଆନିଥିଲି, ଦେଖୁନ୍, ବିନ୍ସ ଆର୍ ଆଲୁକେ ବି ହେନ୍ତା ସୁର୍ଷୋ ଆଉ ଯେ ମିର୍ଚା ଗୁଣ୍ଡ ଆରୁ ହଲ୍ଦି ଗୁଣ୍ଡ ଦେଇକରି ଖାଲି ଭାଜି ଦେଇଛେ, କିଛି ମସଲା ଗୁଣ୍ଡ ଗୁଣା ନି ଦେଇ। ଆଉ ଜହ୍ନିକେ ନିକେ ପୁରା ଡ୍ରାଏ କରି ଭାଜିଛେଁ, ଏଥିରେ ଜିରା ଗୁଣ୍ଡ ଟିକେ ଦେଇଛେଁ, ଆରୁ ଯେ ମିର୍ଚା ଗୁଣ୍ଡ ଟିକେ ଦେଇଛେଁ। ଏଥିରେ ତାମାନେ ଜିରା ଗୁଣ୍ଡ ଟିକେ ଦେଇକରି ଭାଜିଛେଁ, ବହୁତ ଟେଷ୍ଟି ଲାଗ୍ସି ଏନ୍ତା କରି ଭାଜିଲେ। ତ ଇଟା ଆମର୍ ହେଇଗଲାନ, ରନ୍ଧା ବଢ଼ା ସବୁ ସରଲାନ। ଆଉ ଆମର୍ ଭାତର ଲାଗି ପାନି ଇଟା ବସେଇ ଦେଇଛୁଁ। ତ ଇଟା ଭାତ୍ ହଉଥିବା, ଇଟା ସବୁ ସଫା ସୁତର୍ ବି କରି ସାରଲି। ଆର୍ ତାପରେ ଇଟା ବସା ବସି କରିଛେଁ, ରନ୍ଧା ରୁନ୍ଧି ତ କରିଦେଲୁ, କିଛି ଲଟକା ବି ନି କରିନ ଆରୁ। ଆର୍ ନି ବି କରୁ, ଘରେ ବି କିଏ ହେନ୍ତା ଖାନ୍ ନାଇଁ ବି। ଆଉ ଛୁଆକେ ବି ଯେନ୍ତା ଦେଲେ ସେନ୍ତା ଖାଏସି, ଦାଦାମାନଙ୍କୁ ବି ଯେନ୍ତା ଦେଲେ ସେନ୍ତା ଖାଏସନ୍। ହେନ୍ତା ଉଇଲ୍ ଲେସୁନ୍ ବୋଲି ନାଇନ ବୋଲେ ହେଥିର ଲାଗି ରନ୍ଧା ବଢ଼ାଟା ଗୁଟେ ଥି କରିଦେଇଛେଁ, ଖାଲି ଭାତଟା ତାକର୍ ଲାଗି ଉଷୁନାଟା ମାନେ କରିଦେଇଛୁଁ ଅଲଗେ। ସେଟା କରି ସାରଲା ପରେ ଏଟା ପୁଛା ପୁଛି କଲି, ଆଉ ଯେ ଏଇଟା ଭାତ୍ ପାନି ବସେଇ ଦେଲିନ। ବୋଲେ ରନ୍ଧା ବଢ଼ା ସରଲା। ଫେର୍ ଅଛେ ଘରର୍ କାମ୍, ସିଆଡ଼େ ମଗଶିର୍ ମାସ୍ ପଲେଇ ଆଏବା ଆର୍ ଘର୍ ଦୁଆର୍ ବି ଝାରି ଝୁରା ନି ହୁଏନ। ତ ଯାଏସି ମୁଇଁ ସିଆଡ଼େ ଝରାଝୁରି ଟିକେ କରମି। ତ ଇଟା କପଡ଼ା ଲତା ସବୁ ପଡ଼ିଛେ, ଗଦା ହେଇଛେ, ଆଉ ଖଟ୍ ପିଣ୍ଡା ବି ନି ଝାରବାର୍ ତାଲି। ସବୁ ସେନୁ ରନ୍ଧା ବଢ଼ା ସାରିକରି ଆଇଲେ ଯେ ଆଜି ମୁଇଁ ଇଆଡ଼ଟା କରସି ବୋଲେ ଖାଲି ଘର୍ ଟିକେ ବନ୍ଧେଇ ଥିସି ମୁନି, ଯେନ୍ ଦିନ ମୁଇଁ ନି ବନ୍ଧେଇଥିମି ବୋଲେ ବାସି ଘର୍ ନି ରଖୁଁ ବୋଲିକରି। କପଡ଼ା ଲତାଟା ସେ ବି ଥିଲେ ଚହତି ଦେସି ତାର୍ ଟାଇମ୍ ହେଲେ, ନି ହେଲେ ତ ମୁଇଁ ଆସ୍ଲେ ଇଟା ସଫା କରସି। ତ ଇଟା ଗଡରେଜକେ ଟିକେ ନି ସିଆଡ଼କେ ଖସରାମି ଆର୍ ଖଟ୍କେ ଇଆଡ଼କେ ଦେମି ବୋଇଲେ ଭିଡ଼ିଓ କଲେ ବି ଟିକେ ଅସୁବିଧା ହଉଛେ, ଇଆଡ଼ୁ ଲାଇଟ୍ ନି ଦିଶବାର୍ ବି। ଆଉ ଏଭେ ତ ଦରକାର୍ ନି ନ, ଇହାଦେ ଥଣ୍ଡା ଦିନ ହେଲାନ, ପଙ୍ଖା ହେଲେ ବି ଚଲବା। ତ ଏସି ତ ଦରକାର୍ ନାଇଁ ନ, ହେଥିର ଲାଗି ପୁଛି ପୁଛାକେ ଢାପି ଢୁପା ବି ଦେମି ବୋଇଲେ ସେଥିର ଲାଗି ନି ଇଆଡ଼କେ ବେଡ଼୍କେ ପକେଇଦେମୁ। ଇଆଡ଼େ ପାରୁଥିନୁ ଥଣ୍ଡା ଲାଗୁଥିଲା ବୋଲିକରି। ତ ବାକସ୍ ପତରର ସୁବିଧା ଟିକେ ନି କରବାର୍ ତାଲ୍ ବୋଇଲେ ମୁଇଁ ଆପଣମାନେ ସମସ୍ତେ ଘରର୍ ଟୁର୍ ଦେବ ବୋଲଛନ୍, ତ ଲାଗ୍ବା ତାଲି ଆର୍ କେତେ ଦିନ ଘରର୍ ଟୁର୍ ଦେବାର୍ ଲାଗି। ଖାଲି ଇଟା ଟିକେ ସଫା ସୁତର୍ କରିଦେସି, ହେଥିର୍ ଲାଗି ଜଷ୍ଟ ଟିକେ ଘରଟା ଦେଖିଛେଁ, ବେଶୀ ହେନ୍ତା କିଛି ନି ଦେଖେ। ତ ଦେଖୁନ୍ କେନ୍ତା ହେଇଛେ, ଇଟା ସବୁ ଇହାଦେ କ୍ଲିନ୍ କରମି, ସବୁ ସଫା ସୁତର୍ କରମି। ଯେହେତୁ ରନ୍ଧା ବଢ଼ା ନି ସରଲା ତକ୍ ନିକେ ମୁଇଁ ଆମର୍ ଇଆଡ଼ଟା ମୁଟେ ନି କରେ କେଭେ ବି। ସବୁଦିନ ଛୋଟ୍, ତାମାନେ ସେ ଛୁଆମାନେ ଛୋଟ୍ ଥିଲା ବେଲକେ ବି ନିକେ ଆଘ 8 ବଜେ ଖାଇକରି ଯାଉଥିଲେ, 8:30 ବଜେ ବୋଇଲେ ନିକେ ଆଘ ତ ଉଠବେ ଆର୍ ଆଘ ରନ୍ଧା କରବେ। ଆପଣମାନେ ବି ଯେନ୍ମାନେ ସ୍କୁଲ ଯାଉଥିଲେ ଜାନୁଥିବେ ବି। ତ ସରଲା ପରେ ନିକେ 10 ବଜେ ତାପରେ ରନ୍ଧା ବଢ଼ା ସେମାନେ ଖାଇକରି ଗଲା ପରେ ନିକେ ପୁରା ଫ୍ରି। ଘର୍ ଦୁଆର୍ ସଙ୍କଲି ସାରଲ, କପଡ଼ା ଲତା କାଚରି ସାରଲେ ନିକେ ତେତକେ ଅଚିନ୍ତା ପୁରା ଦିପହର୍ ଯାକର୍ ନାନୀ ମୁଇଁ କରି ଟାଇମ୍ କଟେଇ ଦଉଁ ହେନ୍ତା। ଫୋନ୍ ତ ଆଘ ନି ଥାଇ, ଟିଭି ଟୁଭା ବି ହେନ୍ତା ବେଶୀ ନି ଦେଖୁଥେଁ, କମ୍, ଇଆଡ଼ୁ ସିଆଡ଼ୁ ହେଇକରି ଟାଇମ୍ କଟିଯାଏ। ବାକି ଏଭେ ଯେ ନିକେ ମୁଟେ ଟାଇମ୍ ନି ଯିବା, ଛୁଆମାନେ ବଡ଼୍ ହେଇଗଲେନ, ସ୍କୁଲ ବି ଅଧା ଲୋକ୍ ଯାଉଛନ୍, ଅଧା ଲୋକ୍ ନି ଯିବାର୍, ବଡ଼୍ ବଡ଼୍ ହେଇଗଲେନ। ତଥାପି ଏଭେ ତ ବେଶୀ କାମ୍ ପଡୁଛେ ପୁରା, ତ ସେଥିର ଲାଗି ଆର୍ କାମ୍ କରି ନି ହେବାର୍ ନ। ତ ଇହାଦେ ଇଟା ସଙ୍କଲିସି, ଫେର୍ ଇନ ଭିଡ଼ିଓକେ ଏଣ୍ଡ କରୁଛେଁ ନ।